ଆମର୍ ଜିମ୍ ରେ କିଛି ଗୁଟେ ନୂଆ ହେବାର୍ କେ ଯାଉଛେ। ଆଜିର ମୋର୍ ଦିନ ଷ୍ଟାର୍ଟ ହେସି ସକାଲ ସକାଲ ମୋର୍ ଜଗିଂ କମ୍ପ୍ଲିଟ କରିକିନା, ଆଉ ଜଗିଂ କମ୍ପ୍ଲିଟ କରିକିନା ମୁଇଁ ବାହାରି ଆସି ଘରର କିଛି ସାମାନ ନେଇ। ଗାଡି ବାହାର କରିକିନା ମୁଇଁ ବାହାରକେ ଯେଇ ଏକା ଥିସି କି ମତେ ଲାଗି ଯାଏସି ବହୁତ ଟେ ଭୋକ୍, ବୋଲେ ମୁଇଁ ଖାଇଦେସି ଇନୁ ଗୁଟେ ଚାଟ୍। ଚାଟ୍ କମ୍ପ୍ଲିଟ କରିକିନା ଆଉ ଘରେ ସବୁ ସାମାନ ପହଞ୍ଚେଇକିନା ମୁଇଁ ବାହାରି ଯାଏସି ରେଲୱେ ଷ୍ଟେସନ, କାଏଁ ଯେ କି ଆଜି ମୋର୍ ଗୁଟେ ରିଲେଟିଭ ଆସୁଛନ୍। ସକାଲର ମୋର୍ ସବୁ କାମ ସାରିକିନା ଆଉ ସବୁ ଝୋଲ ଖତମ କରିକିନା ସନ୍ଧ୍ୟା କେ ମୁଇଁ ପହଞ୍ଚି ଯାଏସି ଜିମ୍। ଆମର୍ ଜିମ୍ କାଣା ନେଇକି ଆସିଛେ ଆଉ ଆମର୍ ଜିମ୍ ରେ କାଣା ନୂଆ ହେବା, ହେଟା ତମକେ ଜନା ପଡବା କାଲିରର ଗୁଟେ ନୂଆ ବ୍ଲଗ ରେ। ଜିମ୍ ରେ ସବୁ ୱାର୍କଆଉଟ ଖତମ କରିକିନା ମୁଇଁ ବାହାରି ଯାଏସି ସମଲେଇ ମନ୍ଦିର, କାଏଁ ଯେ କି ମତେ ଯିବାର ଅଛେ ମୋର୍ ଭାଇ କେ ଛାଡି, କାଏଁ ଯେ କି ସେ ଯିବା ବୁର୍ଲା। ମୋର୍ ଭାଇ କେ ମୋ ବସ୍ ରେ ବସାଲା ପରେ ମୁଇଁ ବାହାରି ଯାଏସି ସମଲେଇ ମନ୍ଦିର ଫାଷ୍ଟ ଫୁଡ ଆଡେ, କାଏଁ ଯେ କି ମତେ ଲାଗୁଥିସି ବହୁତ ଟେ ଭୋକ୍, ବୋଲେ ମୁଇଁ ଇନୁ ଗୁଟେ ମଞ୍ଚୁରିଆନ ଖାଇ ଏକା ଦେସି। ଖାଇଲା ପରେ କିଛି ଗୁଟେ ନାଇଁ ପିଇଲେ ହେବା କାଏଁ, ବୋଲେ ମୁଇଁ ପିଇସି ଗୁଟେ ବାଦାମ ସେକ୍। ଖାନା ପିନା କମ୍ପ୍ଲିଟ କରିକିନା ମୁଇଁ ଭାବସି କି ଆସିଛେଁ ବୋଲେ ରିଭର ପଏଣ୍ଟ ଭ୍ୟୁ ଟିକେ ଏନ୍ଜୟ କରି ଏକା ନେସି, ବୋଲେ ମୁଇଁ ପହଞ୍ଚି ଯାଏସି ରିଭର ପଏଣ୍ଟ ଭ୍ୟୁ ଆଡେ। ଇନକେ ପହଞ୍ଚିକିନା ମୁଇଁ ବନାସି କିଛି ଭିଡିଓ ମାନେ ଆଉ ନେସି କିଛି ଫଟୋସ୍ ମାନେ, ବୋଲେ ଆଜିର ବ୍ଲଗ ମୁଇଁ ଇନୁ ଏଣ୍ଡ କରୁଛେଁ। ଜୟ ଜଗନ୍ନାଥ, ଜୟ ମା ସମଲେଇ, କାଲି ଭେଟ ପଡମା।